ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦର ଶଶଧର ମହାନନ୍ଦ। ଆଜି ଆମେ ଆଉଛୁ ମା ବୁଆସେନ ଦେବୀ ଦଣ୍ଡ ନୃତ୍ୟ ବଙ୍ଗୋମୁଣ୍ଡା ପାଖେ ଭିରକାପଡ଼ା ଗାଁକେ। ଆପଣମାନେ ଆସୁନ୍, ଯେତେ ବି ଆମର ଫ୍ୟାନ୍ ଫଲୋଇଂ, ଯେତେ ବି ଦର୍ଶକ ଦର୍ଶିକା ଆସ, ସମସ୍ତେ ଆଜି ଏନ୍ଜୟ କର୍ମା। ଏକୋଇଶିଆ ଉପଲକ୍ଷେ ଆମେ ଆଜି ଆସୁଛୁଁ ବଙ୍ଗୋମୁଣ୍ଡା ପାଖେ ଭିରକାପଡ଼ା ଗାଁକେ, ଚୁଲିଫୁଙ୍କା ପାଖେ ଅଛେ ଭିରକାପଡ଼ା। ଆର୍ ଯେତେ ବି ଆମର ମୋର୍ ଚୁଲିଫୁଙ୍କା ଗାଁର ଚନ୍ଦ୍ରମଣି କୁମାର ମୋର୍ ସମଧି ଆଉର୍ ଶାନ୍ତା ଭାଇ, ସମସ୍ତେ ଆସ ଆଜି ଭିରକାପଡ଼ାକେ। ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ହଁ, ଯିମା ଦାଦା ଆଜି ବଙ୍ଗୋମୁଣ୍ଡା। ଆଉ ଆଜି ଆସୁନ୍ ଆରୁ ଫୁଲ୍ ଏନ୍ଜୟ କର୍ମା। ରାଧା, ଦୁଇ ପଦ କୁହ। ବାଃ। ନମସ୍କାର। ଆମର ରାଧା ଆଜି ଗେଟଅପ୍‌ରେ ଅଛନ୍। ତ ସବୁ ଦର୍ଶକ ବନ୍ଧୁ ନମସ୍କାର। ତ ଆଜି ଆମେ ଆଉଛୁ ବଙ୍ଗୋମୁଣ୍ଡା ସାଇଡ୍। ତ ଆମର୍ ବାସନ ଦେବୀ ଯେତେ ଜଣକେ ଭଲ ପାଏସନ୍ ଦର୍ଶକ ବନ୍ଧୁ, ଆର୍ ଆମକୁ ବି ଯେତେ ଭଲ ପାଏସନ୍ ଆମର୍ ଦେଶର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଆମକୁ ସ୍ପେଶାଲି ରିକ୍ୱେଷ୍ଟ। ତ ସେ ଦର୍ଶକ ବନ୍ଧୁମାନେ ଆଜି ନିହାତି ଭାବେ ଆମର୍ ଦଣ୍ଡ ଜାଗାକେ ପହଞ୍ଚୁନ୍। ତ ଆମର୍ ଦଣ୍ଡକେ ଏନ୍ଜୟ କରୁନ୍। ଭଲ୍ ଥିଲେ ଭଲ୍ ଭଲ୍ ଲିଖୁନ୍ ଆର୍ ଖରାପ୍ ଥିଲେ ଖରାପ୍ ଲିଖୁନ୍। ଏଇଟା କମେଣ୍ଟ ମାଧ୍ୟମରେ ନିହାତି ଜଣାଉନ୍। ଆମର୍ ହେନ୍ତେ ନି କହବାର୍ କି ଆମେ କୌଣସି ଜାଗାରେ କିଛି ତ୍ରୁଟି ନି କରବାର୍। ତ୍ରୁଟି ବି ହୋଇପାରେ। ସବୁଦିନ ତ ସମାନ। ସବୁଦିନ ସମାନ ନାଇଁ ଯାଏ। କେନ୍ ଜାଗାରେ ତ୍ରୁଟି ବି ଥିବା। ତ ଯେନ୍ ଜାଗାରେ ଆମର୍ ତ୍ରୁଟିଟା ରହୁଛେ, ସେ ଜାଗାରେ ନିହାତି କମେଣ୍ଟ ମାରି କହୁନ୍ କି ଏଇ ଜାଗାରେ ତମର୍ କମି ଟିକେ ରହୁଛେ, ଆଉ ଏଇ ଜାଗାରେ ଠିକ୍ ଅଛେ। ନିହାତି ଭାବେ କମେଣ୍ଟ କରି ଜଣାଉନ୍ ଯେ, ତାକି ଆମେ ଜାଣିପାରମୁ ଯେ ଆମର୍ ଜାଗାରେ କମି ରହୁଛେ ଆର୍ ଏଇ ଜାଗାରେ ଆମେ ଲୋ ଅଛୁଁ ବୋଲିକି ଭାବି ପାରମୁ। ତ ସେ ଜାଗାକେ ଦିନେ ନା ଦିନେ ସୁଧାରବାକେ ନିହାତି ଚେଷ୍ଟା କରମୁ। ତ ମୋର୍ ଦର୍ଶକ ବନ୍ଧୁ, ଏତ୍କି ସ୍ପେଶାଲି ରିକ୍ୱେଷ୍ଟ। ଗାନାଟା ଗାଇଦିଅ, ମୁଇଁ ମାନ୍ଦଲ ଟିକେ ଧରସି, ମାନ୍ଦଲ ମୁଇଁ ବଜାମି ଆଜି। ଆଜି ମୁଇଁ ମାନ୍ଦଲ ଟିକେ ବଜାମି, ଦର୍ଶକ ବନ୍ଧୁ, ଆପଣମାନଙ୍କୁ ଗୁଟେ ମନୋରଞ୍ଜନ କରବାର୍ ଲାଗି। ନାଇଁ ଜାନଲେ ବି ଟିକେ ଟିକେ ହେଲେ ଠୁମ୍ ଠାମ୍ କରମୁ। ଆମର ରାଧା ଟିକେ ଗାଇବେ। ଦେଖ, ବଜେଇ ପାରବା, ବଜେଇ ପାରବା ଦରକାର। ଭଲ୍ ଗାନାଟେ ଗାଇବ। ଗାନା ତ ଗାଇମି, ମାନ୍ଦଲେ ଗାଇଦେବେ ଗାଇମି। ମାନ୍ଦଲେ ଗାନାଟେ। ତ ବଜାବା ଦରକାର। ହଁ। ତ ଦର୍ଶକ ବନ୍ଧୁ, ଠିକ୍ ଅଛେ, ଆମେ ଗୋଟେ ଗାନା ଶୁନୁଛେଁ। ପୁରା ଏଇଟା ହଉଛେ ମାତୃଶକ୍ତିର ଗୋଟେ ପୁରୁଣା ଗୀତ। ହଁ। ଯେନ୍ଟା କି ବହୁତ ଭାଇରାଲ ଥିଲା ଗୀତଟା। ଆଜ୍ଞା, ଆଜ୍ଞା। ତ ସେ ଗୀତ ଗାଇମା। ଗଉନ୍। ହୋ, ଟୁପୁର ଟାପୁର ଲହୁନି ଟୁପୁର ଟାପୁର। ହେ ଟୁପୁର ଟାପୁର ଲହୁନି ଟୁପୁର ଟାପୁର। ହେ ଟୁପୁର ଟାପୁର ମେଘ ବରସିଲା, ଖରଡ଼ି ମାଇଲା ଗଜା ଲୋ, ମାଂସ ମାଇଲା ଗଜା। ହେ ଟୁପୁର ଟାପୁର ମେଘ ବରସିଲା, ବାଉଁଶ ମାଇଲା ଗଜା ଲୋ, ଖରଡ଼ି ମାଇଲା ଗଜା। ଆରେ ଯାଉଛି ମାଲୁର ଗେଲେଇ ବନି, ଆସୁଥିବେ ତୁମର ଦାଦା ଆମର ବନି ଲୋ, ବନି ଲୋ। ଯୁଗାଡ଼ କର୍ମା ରନ୍ଧା ଖଞ୍ଜା, ମୋର ବନି ଲୋ, ବନି, ସଜବାଜ କର୍ମା ରନ୍ଧା ଖଞ୍ଜା। ଯୁଗାଡ଼ କର୍ମା ରନ୍ଧା ଖଞ୍ଜା, ମୋର ବନି ଲୋ, ବନି, ସଜବାଜ କର୍ମା ଖଞ୍ଜା ରଞ୍ଜା। ବଢ଼ିଆ। କେବେ ନାଇଁ ଜାନି ଆଜ୍ଞା, ଇଟା ଆଜି ବଜେଇ ଦେଇଛୁଁ। ଯାହା ବି ହଉ, ଆମର ରାଧା ପଦେ ଗାଇଲେ, ଆର୍ ମୁଇଁ ଇଟା ବଜେଇ ଦେଇଛେଁ। କେବେ ନି ମାନ୍ଦଲ ବଜଉଥାଏ ଆଜ୍ଞା। ବଢ଼ିଆ ବଜେଇଛନ୍। ଭଲ୍ ଲାଗଲା କାଁ? ବହୁତ ବଢ଼ିଆ। ଆପଣମାନେ ଆସୁନ୍। ମସ୍ତି ଲାଗୁଛେ ଆଜ୍ଞା। ମୁଇଁ ସବୁବେଲେ ତ ଖୁସ୍ ରହେସି, ଆପଣମାନେ ତ ଜାନିଛନ୍। ଆଜି ଆସୁନ୍ ବଙ୍ଗୋମୁଣ୍ଡା ପାଖେ ଭିରକାପଡ଼ା ଗାଁକେ। ଆପଣମାନେ ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆଉ ଆର୍ କାଣା କହେମୁ? ନମସ୍କାର।